ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଦେଖୁନ୍, ଆମେ କେନି ଇଟା କିରଣର ବାପା ମୁଇଁ ଆସିଛୁଁ ବରଗଡ଼। ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ଭଲ୍ ଥିବେ। ଆରୁ କିନି ଆମେ ଇଟା ସକାଲୁ କିଛି ନାଇଁ ଖାଇଥେ ବେଲେ କିନି କାଣା ଯୁଡ଼େ ଖାଏସୁଁ ବଏଲୁ, ଏଇଟା ହୋଟେଲକେ ଆଏଲୁ। ଆରୁ ପୁରୀ ମାଗଲେ କିରଣର ବାପା, ଆର୍ ପୁରୀ ଇଟା ଖାଉଛୁଁ, ଖାଇସାରସୁଁ। ଆର୍ ବରଗଡ଼ କାମଟେ ଥିଲା ଗଲୁଁ, ଇଟା ଦେଖୁନ୍ ଘରକେ ପଲେଇ ଆଏଲୁଁ। ଆର୍ ଆମ୍ ଆନିଛନ୍ ମୋର୍ ମା ଆର୍ ପ୍ରିୟା, କେତେ ଆମ୍। ଆରୁ ଇଥର ଆମ୍ ଜହ ନାଇଁ ଆସି ବେଲେ ଆମୁଲ୍ ସୁଲାସୁଲି ନାଇଁ କରବାର୍ ତାଲି। ଇଟା ଚାଁଛମା, ଆମୁଲ୍ ସୁଲା ପହେଲା ରଖମା ତାଲି, ପଛେ ଆଚାର୍ ଫାଚାର୍। ବେଲେ ଆମୁଲ୍ ମୁଲା ନାଇଁ ରଖଲେ ଭଲ୍ ନାଇଁ ହୁଏ। ଦେଖୁନ୍ ଗରମ୍, କେତେ ଗରମ୍ ଲାଗୁଛେ। ଆମର୍ ଗଛ୍ ତଲ୍ ଅଛେ ନି କେନ ବସସୁଁ। ଲାଇନ୍ ତ ଅହରହ କାଟୁଛନ୍, କେତେବେଲେ ବି ଲାଇନ୍ ତାର୍ ମାନେ ଦିନେ ଯେନ୍ତା କାଟୁଛନ୍, ରାତି ହେନ୍ତା କାଟୁଛନ୍। ଆର୍ ଏତେ ଗରମ୍ ଥି ଏନ୍ତା ଲାଇନ୍ କାଟଲେ ରହି ନାଇଁ ହୁଏ। ଆମେ ହେଥିର୍ ଲାଗି ଗଛ୍ ତଲ୍ ଇଟା ଆମର୍ ଅଛେ ବୋଲିକରି ଇନ ବସସୁଁ। ଛାଁ ବାଜଲିଆ, ଛାଁ ବାଜଲିଆ, ଛାଁ ଛାଁ ଖରା ଖରା ଥିସି। ଏଇଟା କିନି ମୁଇଁ ଖଡ଼ା ତରକାରୀ ରାନ୍ଧମି ବେଲେ ଖଡ଼ାକେ ଇଟା ଆନିଛେଁ। ଆର୍ ଖଡ଼ା ଆର୍ କୁଲେର୍ ଶାଗ୍ ରାନ୍ଧମି। ଆର୍ ଦେଖୁନ୍ କେନ୍ତା ରାନ୍ଧୁଛେଁ ଯେ ମୁଇଁ। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ବଜେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡିଓ ଅପଲୋଡ୍ କଲେ ନୋଟିଫିକେସନ୍‌ଟା ଆପଣମାନଙ୍କର ନିକେ ପହେଲା ପହଞ୍ଚିବା। ଆରୁ ଇଟା କିନି ମୁଇଁ ରାନ୍ଧୁଛେଁ, ଶାଗ୍ ଭାଜ୍ମି, କୁଲେର୍ ଶାଗ୍ ଦିଟା। ଆସୁଥିଲୁ, ବରଗଡ଼ରୁ ଆସୁଥିଲୁ ଆରୁ ବାଟେ କିନି ତତା ନଦୀ ଖଣି ଅଛେ ଗଛ୍ ଦେଖଲି ବେଲେ କିନି ମୁଇଁ ଟିକେ ସମ୍ଭଲେଇ ନାଇଁ ପାରେ ଶାଗ୍ ଡାଲ୍ ବେଲେ। ବେଲେ କିନି ମୁଇଁ ତୁଲ୍‌ଲି, କିରଣ ବାପା ବେଲେ, କେରେ ହେଲେ ତୁଇ ତୁଲୁଥା ଆରୁ ଗୁଟେ ଶାଗ୍ ବୋଇଲେ। ଆରୁ ତମେ ଯ, ମୁଇଁ କାହାରଟା ନାଇଁ କିଛି କରବାର୍, ମୁଇଁ ତୁଲ୍‌ମି ବୋଇଲି ଆର୍ ତୁଲ୍‌ଲି ଶାଗ୍‌କେ। ଆର୍ ଇଟା ଦେଖୁନ୍ ଭାଜ୍‌ମି। କେନ୍ତା କରି ରାନ୍ଧୁଛେଁ ଯେ କମେଣ୍ଟ କରିକି କହେବେ, ଜାନ୍‌ମି କିନି ଯେ ଆର୍ କିଏ କେନ୍ କାଣା ଲଗାସନ୍ ଯେ। ମୁଇଁ ପୁରା ନର୍ମାଲି ସାଧା ସିମ୍ପଲ୍ ରାନ୍ଧ୍‌ମି, ବେଶୀ କିଛି ଲଗେଇ ନାଇଁ। ଶୁଖା ମିର୍ଚା ଯୁଡ଼େ, ପିଆଜ୍ ହେଇଗଲା, ହେଇଗଲା ମୋର୍ ଶାଗ୍। ଦେଖୁନ୍, କୁଲେର୍ ଶାଗ୍ ଧୁଇ ଧୁଆ କରି ବାଛି ବୁଛା କରି ରଖିଛେଁ। ମୋର୍ ମା ବାଛି ଦେଲା, ମୁଇଁ ତ ନାଇଁ ବାଛି। ଆର୍ ଇଟା କିନି ରାନ୍ଧ୍‌ମି ଇହାଦେ। ଦେଖୁନ୍, ପିଆଜ୍ ସିଝିଗଲାନ, ସିଝିଗଲେ ଟିକେ ଭଲ୍ ହେସି। ପିଆଜ୍ ତ ସିଝବା ହେନ୍ଥି ଯେନ୍ଥି ବି। ଆର୍ ଇଟା କିନି ରାନ୍ଧମା ଇହାଦେ। ଦେଖୁନ୍, କୁଲେର୍ ଶାଗ୍‌କେ ଦେଇ ନେଉଛେଁ। ଗୁଟେ ସିରା ଦେଇଥିଲା ବେଲେ କିନି କେତେ କୁଲେର୍ ଶାଗ୍ ମିଲେ କିରଣ ବାପା ନାଇଁ, ସରି, ମୋର୍ ନାନା ନିକେ, ବେଲେ ତାକର୍ ମା ଆନନ୍, ବେଲେ ଖାଉଁ ଆଗରୁ କେତେଟେ। ଇନ ଗଛ୍ ମାନେ ଜହଟେ ଅଛେ, ବାକି ଇନ କିନି ଗଛ୍ ଗୁଚା ନାଇନ। ବେଲେ କରି ଏନ୍ତା ଘିନ୍‌ଲେ ଗୁନ୍‌ଲା କି କେନୁ ଗାଁ ଭିତର୍ ଆଡୁ କେନୁ ଆନବ ବେଲେ ଖାଇ ହେବା, ନାହେଲେ ଖାଇ ନାଇଁ ହୁଏ। ଆର୍ କୁଲେର୍ ଶାଗ୍ ବେଶୀ କିଛି ଦିଆ ବି ନାଇଁ ଲାଗେ, ପିଆଜ୍, ବରି ହେନ୍ତା ଦେଇକରି ରାନ୍ଧଲେ ଭଲ୍ ହେସି। ମୁଇଁ ବରି ବୁରା ନାଇଁ ଦେଇ, ମାନେ କେହି ତ ଖାନ୍ ନାଇଁ, ଆର୍ କାଁ କରମି ଶାଗ୍ ବୋଲିକରି। ବରି ପାତଲଘଟା ଦେବ ବେଲେ କେତେ ବଢ଼ିଆ ହେସି। ନୁନ୍ ଟିକେ ଦେଇନେମା ଆଗରୁ ବେଲେ ସିଝିଯିବା। ନୁନ୍ ନାଇଁ ଦେଲେ ଭଲ୍ ନାଇଁ ହୁଏ। ବେଲେ କିନି ନୁନ୍ ଟିକେ ଦେଇନେଲିନ ସିଝବା ବୋଲିକରି। କାହାର ଆଡ଼େ କେନ୍ତା ଖରା କରୁଛେ, କମେଣ୍ଟ କରି କରି କହେବେ ପ୍ଲିଜ୍। ଆମର୍ ଆଡ଼େ ବହୁତ୍ ଟେ ଖରା କରୁଛେ, ପୁରା ରହି ନାଇଁ ହେବାର୍, ଦୁଇପହର୍ ଏନ୍ତା ଖରା ଥି ବାହାରି ନାଇଁ ହେବାର୍। ତଥାପି ଘରର୍ କାମ୍ କଲା ଲୋକ୍ କାଁ କରବ, ଯେନ୍ତା କରି ବି କରବାକେ ପଡ଼୍ସି। ଆର୍ ଆମେ ତ 10 ବଜେ ପଢ଼େଇ କରି ଆସୁଛୁ ବେଲେ କିନି। ଆରୁ ଇଟା କାଲି ଠାରୁ ନୂଆ ନିୟମ ହେଲାନ, 9 ବଜେକେ, 6ରୁ 9 ହେଲାନ। ପୁରା ରହି ନାଇଁ ହେବା। ସ୍କୁଲ୍‌କେ ଛୁଆମାନକେ ତ ଆମର୍ ପ୍ରିୟା ସାଇକେଲ୍‌ରେ ଯାଏସି, ସାଇକେଲ୍‌ରେ ଆଏସି। ହେବି ଗୋଟେ। ଦେଖୁନ୍, ସିଝିଗଲା, ଫାପେ ସିଝିଗଲା, ଫାପେ ସିଝି ଡାବି ନେଲେ ନିକେ ବଢ଼ିଆ ହେସି। ଆର୍ ଫାପେ ଇଟା କିନି ମୁଇଁ ତେଲ୍ ତୁଲା କିନି ଫ୍ରିଡମ୍ ତେଲ୍, ଇଟା ମଖଲି ତେଲ୍ ଦେଖୁନ୍। ଇଟା ମୁଇଁ କାଟ୍‌ଲି, ସେ ପରେ ରଖିନେଇଛେଁ ହେଟା ଜରିକେ, କାଁ କରି ନାଇଁ ଫିକି କହେମି, ଏନ ତେଲ୍ ଥିସି ଟିକେ, ବେଲେ ନିଜରାମି ବୋଲିକରି ତେଲ୍‌କେ କାଣା ଫିକ୍‌ବ। ଆରୁ ତ ତେଲ୍ ଯେନ୍ ମହଙ୍ଗା ହେଲା ରୋଜ୍ ଖାଏବାଟା ମୁସ୍କିଲ୍ ଏ।